ତ ଭାଇମାନେ, ଆଜି ଏନ୍ତା ଜିନିଷ୍ ବନଉଛେଁ ଯେ ଘରେ ବି ବସିକରି ବନେଇ ପାରବ, ଯେନ୍ଟା କି ପାପଡ଼ି ବଳା ଯାଏସି। କେନ୍ତା କରି ବନା ଯାଏସି, କେନ୍ତା କରି ଚିଟକା ଯାଏସି, କେନ୍ତା କରି ପାଏନ୍ ଦିଆଯାଏସି, ଆର୍ କେନ୍ତା କରି ତେଲ୍ ବି ଦିଆଯାଏସି ଯେ ହେଟା ବି ତମକେ ଦେଖେଇଦେମି, ଦେଖବ। ତ ଆଗକେ ବି ସବୁ କିଛି ଧୀରେ ଧୀରେ କରି ସବୁ ବତେଇଦେମି। ଇଟା ହେଲା ତେଲ୍ ବି ଅଛେ, ମଇଦା ଅଛେ, ତମର ସେ କଲା ଜିରା ଅଛେ, ଆର୍ କେନ୍ ହିସାବେ ଚିଟକା ଯାଉଛେ, କେନ୍ ହିସାବେ ପାଏନ୍ ଦିଆଯାଉଛେ, ଆର୍ କେନ୍ତା ହିସାବେ ଛାନା ଯିବା ଯେ ବି ହେଟା ବି କୁହାଯିବା। ଚିଟକି ସାରଲେ ଆମେ ଗୁଲା ବନାମା, ଗୁଲା କେନ୍ତା ହିସାବେ ବନା ଯାଉଛେ, କେନ୍ତା ହିସାବେ କାଣା କରାଯାଉଛେ, ଦେଖେଇ ଦଉଛେ ତମକେ। ଇଟା ଦେଖ, କେନ୍ତା ହିସାବେ ଚିଟକିଛେଁ, କେନ୍ତା ହିସାବେ। ବେଶୀ ଚିଟକା ନି ପଡ଼େ, ବେଶୀ ହେଟା କରା ନି ପଡ଼େ, ବେଶୀ ପାଏନ୍ ଦିଆ ବି ନି ପଡ଼େ। ତମେ ଆଗକେ ବି ସବୁ କିଛି ଜାନିଯିବ ଧୀରେ ଧୀରେ କରି। କେନ୍ତା ହିସାବେ ଦେଖ, ପଞ୍ଚ ମାରଲା ବାଗିର୍ ମରା ହଉଛେ, କେନ୍ତା ହିସାବେ ଚିଟକି କରି ଗୋଲ୍ କରାଯାଉଛେ, ସବୁ କିଛି ତମକେ ଆଗକେ ବି ଦେଖବାକେ ପଡ଼ବା। ନି ଦେଖଲେ ତମେ ନି ଜାନି ପାର କି ନି। ଧୀରେ ଧୀରେ କରି ସବୁ କିଛି ଜାନବାକେ ପଡ଼ବା। ମଇଦା କିନି ଆମେ ଇଟା ବେଲି ସାରନୁ ନା, ଜୁଏ ଧରାବାର ଅଛି। ଜୁଏ ଧରେ କରି ଆମେ ତେଲ୍ ବସାମୁ। ତେଲ୍ ବସେଇ ସାରଲେ ଆମେ ବେଲା ବୁଲି କରମୁ ବୋଲେ ଛାନବାକେ ଷ୍ଟାର୍ଟ କରବାର୍ ଲାଗି ହେଟା କରମୁ। ଦେଖ, ଇଟା ସବୁ କିଛି ହେଟା କରାହଉଛେ, ବେଲବାକେ ଷ୍ଟାର୍ଟ। ତେଲ୍ ବସେଇ ସାରଲାକେ ଆମେ ଇଣାତି ମଇଦା ଦେବାର୍ ଅଛେ। ମଇଦା ଦେଇକରି ଆମେ ବେଲବାର୍ ଅଛେ ଖାଲି। ବେଲି କରି ଆମେ ଏତ୍କି ଯେନ୍ ବଡ଼୍ କର୍ମା ରୁଟି ବାଗର୍, ଯେନ୍ତା କି ପାତଲ୍ ରହବାର୍ କଥା। ହଉ କି ଯାନ୍ତି ବି ହଉ, କାଟବାକେ ପଡ଼ବା। କାଟି ସାରଲେ ଫିସ୍ ଫିସ୍ କରି, ଜହ ବଡ଼୍ ବି ନି, ଛୋଟ୍ ଛୋଟ୍ କରା ପଡ଼ବା। ଦେଖ, କେନ୍ ହିସାବେ ବେଲା ଯାଉଛେ ଆର୍ କେନ୍ ହିସାବେ ପାତଲ୍ କରାଯାଉଛେ ଆର୍ କେନ୍ ହିସାବେ ଛୋଟ୍ ଛୋଟ୍ କଟା ଯିବା ଯେ ଦେଖବ ସେଟାକେ। ଆମେ ଏଛେନ୍ କାଟି କରି ତେଲେ ପକାବାର ଅଛେ। ଦେଖବ କେନ୍ତା ହିସାବେ ଛାନା ଯାଉଛେ, କେନ୍ତା ହିସାବେ କାଣା କରାଯାଉଛେ, ସେ ସବୁ କିଛି ଦେଖେଇ ଦଉଛେ। ଆର୍ କେତେ ମିନିଟ୍ ଲାଲ୍ ହେବା, କେତେ ମିନିଟ୍ରେ କାଣା ହେବା, ସବୁ କିଛି ବତେଇଦେମି। ଦେଖ, ପୁରା ଲାଲ୍ ଟିକେ ହେବା ବୋଲେ ଘିଚବ। ଘିଚି ସାରଲେ ଆମେ ଡ୍ରମ୍ ଗୁଟେ, ଡ୍ରମ୍ ବୋଲେ ତମେ ଯାହାଥି ବି ରଖିପାର, ପାତ୍ର ଥି ହଉ କି ତମର ଡ୍ରମ୍ ଥି ହଉ କି ଗଞ୍ଜ ଥି ହଉ, ସବୁ କିଛି ଥି ରଖିପାରବ।